ଘରେ ଆଜି ବୋର୍ ଲାଗି ଯାଇଥିଲା ନ, ବେଲେ ଦିଦି ମୁଇଁ ବାହାରି ପଡ଼ଲୁ ଟିକେ ପଦମପୁର ବୁଲବାର୍ ଲାଗି। ତ ଗଲୁ କି ଦେଖଲୁ ଦାଦାର ଅଛନ୍, ଦାଦାର ହାତର ବହୁତ ଟେଷ୍ଟି ଲାଗ୍ସି ଖାନା, ତ ଟିକେ ଭୋକ୍ ଲାଗିଥିଲା ନ। ସାଙ୍ଗେ ସାଙ୍ଗେ ଆମେ ଖାଇ ସାରଲୁ ଆଉ ଗଲୁ ଟିକେ ଫ୍ୟାନ୍ସି ଷ୍ଟୋର। ସେନୁ ଟିକେ ଆମର୍ କାମ୍ ଥିଲା, ସେନର୍ କାମ୍ ଆମେ ସାରିକରି ତାପରେ ପହଞ୍ଚିଲୁ ମାଧୋ ବଜାର, ଆମର୍ ପଦମପୁରର ସବୁନୁ ବଡ଼ ମଲ୍। ତ ସେନୁ ବି ଟିକେ ଘିନା ବିକା କଲୁ ଆମେ। ସେନର୍ କାମ୍ ସରି ସାରଲା, ତାପରେ ଟିକେ ରିଲାକ୍ସ କରବାର୍ ଲାଗି ଗଲୁ ପାର୍କ। ଆମେ ମଲ୍‌ରେ ଥିଲା ବେଲେ ଜାନି ହିଁ ନାଇଁ ପାରଲୁ କେତେବେଲେ ବର୍ଷା ହେଲା, ବାକି ମାହୋଲଟା ପୁରା ଥଣ୍ଡା ଲାଗୁଥିଲା। ପାର୍କ ତ ଆଏ ଛୁଆମାନଙ୍କରଟା, ବାକି ଦିଦିକେ ଦେଖୁନ୍, ସେ ପୁରା ଛୁଆମାନଙ୍କର ସାଙ୍ଗେ ଛୁଆ ହେଇଯାଇଛେ। ସେ ତ ଛୁଆମାନଙ୍କର ଖେଲନା ଖେଲିକି ଛୁଆ ହେଇଯାଇଥିଲା, ବାକି ପଛେ ମତେ ବି ଘିଚି ନେଲା। ଯଦି ଭିଡିଓ ଭଲ୍ ଲାଗଲା ବେଲେ ଚ୍ୟାନେଲକେ ସବସ୍କ୍ରାଇବ୍ କରବାରଟା ନାଇଁ ଭୁଲବେ। ଟାଟା।